ଦର୍ଶକ ବନ୍ଧୁ, ମୁଇଁ ସ୍ୱାଗତ କରୁଛେଁ ମୋର୍ ଓଡ଼ିଶା ରିପୋର୍ଟର୍ସ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆପଣମାନେ ଖାଲି ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍। କେଁଥି ଲାଗି ବୋଇଲେ ମୁଇଁ ଡେଲି ନୂଆ ନୂଆ ନ୍ୟୁଜ୍ ଆପଣମାନକେ ମୋର୍ ଚ୍ୟାନେଲ୍ରେ ଭିଡ଼ିଓ ଦେଇ ଆପଣମାନକେ ଜଣାବି। ତ ନୂଆ ନୂଆ ଅପଡେଟ୍ ମାନେ ଡେଲି ମୁଇଁ ଅପଲୋଡ଼ କରବି ଭିଡ଼ିଓ, କରୁଛେଁ ବି ଏନ୍ତି, ଆପଣମାନେ ବି ସପୋର୍ଟ କରୁଛନ୍। ତ ମତେ ଏନ୍ତା ସପୋର୍ଟ କରୁଥନ୍, ମୁଇଁ ଡେଲି ନୂଆ ନୂଆ ଆପଣମାନକେ ନୂଆ ନୂଆ ସ୍କିମ୍ ନ୍ୟୁଜ୍ ମାନେ ଆପଣମାନକେ ମୁଇଁ ପହଞ୍ଚାବାକେ ପ୍ରୟାସ କରୁଛେଁ। ଆର୍ ପହଞ୍ଚି ପାରୁଛେଁ ବେଲେ ଆପଣମାନେ କମେଣ୍ଟରେ ବି ଜଣାବେ। ତ ଆଜ୍ଞାମାନେ, ମୁଇଁ ଆଜି ଆପଣମାନକେ ବହୁତ ବଡ଼ ଅପଡେଟ୍ ଗୋଟେ ମୁଇଁ ଆପଣମାନକେ ଏଇ ଭିଡ଼ିଓ ବାବଦେ ଶୁଣାବି। ତ ଆପଣମାନେ ଲାଷ୍ଟ ତକ୍ ଦେଖନ୍ ବିନା ସ୍କିପ୍ କରି କରି, ତ ବୁଝିପାରବେ। ତ ଆଜ୍ଞାମାନେ, ଇ ଭିଡ଼ିଓରେ ସବକର୍ ଲାଗି ଭିଡ଼ିଓ ମହତ୍ୱପୂର୍ଣ୍ଣ, ବହୁତ ମହତ୍ୱପୂର୍ଣ୍ଣ ଏ। ତ ଆପଣମାନେ ଗ୍ୟାରେଣ୍ଟି ଦେଖନ୍ ଲାଷ୍ଟ ତକ୍ ବିନା ସ୍କିପ୍ କରି କରି। ତ ଚାଲ ସେ ଭିଡ଼ିଓକେ ଷ୍ଟାର୍ଟ କରମୁ, କେନ୍ ତାର୍ ଟପିକ୍ରେ। ତ ଆଜ୍ଞାମାନେ, ରାଜ୍ୟରେ ଆଗାମୀ 5 ବର୍ଷ ପରେ କେହି ରହିବନି ଭୂମିହୀନ ଓ ବାସହୀନ। ତ ଆଜ୍ଞାମାନେ, ଆମର୍ ଯେନ୍ ଓଡ଼ିଶା ରାଜ୍ୟରେ 5 ବର୍ଷ ଭିତରେ କେନ୍ ବି ତାର୍ ମାନେ କାହାର୍ ଜମିନ୍ ନି ଥାଏ ବୋଲିକରି ହେନ୍ତି ମାନେ ନିନେ, ସବକର୍ ପାଖେ ଜମିନ୍ ଥିବା। ତ ସେଥିର୍ ଟପିକ୍ରେ, ତ ଗ୍ରାମାଞ୍ଚଳର ପଟ୍ଟା ନଥିବା ହିତାଧିକାରୀ ଗରିବଙ୍କୁ 4 ଡିସମିଲ୍ ଲେଖାଏଁ ଜମି ପଟ୍ଟା ପ୍ରଦାନ କରାଯିବ। ତ ଆଜ୍ଞାମାନେ, ଯେନ୍ ଆମର୍ ଗାଁ ଗହଲି, ଯେନ୍ଟାକି ଆମର୍ ଗାଁ ଗହଲି ନେ ପଟ୍ଟା ଯଦି ତାର୍ ନି ନେ, ତାର୍ ମାନେ ସେ କ୍ୟାଣ୍ଡିଡେଟ୍ର ବୋଲେ ଯେନ୍ ହିତାଧିକାରୀ ତାର୍ ଯଦି ପଟ୍ଟା ନି ନେ, ଗରିବ୍, ତ ସେ ଗରିବ୍ ବେଲେ ତାର୍ ମାନେ ତାର୍ ପଟ୍ଟା ନି ନେ ତ ସେ ଗରିବ୍, ତ ତାକେ 4 ଡିସମିଲ୍ ଲେଖାଏଁ ଜମିନ୍ ପଟ୍ଟା ଦେବ। ତ ଜମିନ୍ ପଟ୍ଟା ଦେବେ ଆମର୍ ସରକାର। ସେହିପରି ସରକାରୀ ଜମିରେ ଦୀର୍ଘ ଦିନ ଧରି ରହିଥିବା ହିତାଧିକାରୀମାନଙ୍କୁ ମଧ୍ୟ 4 ଡିସମିଲ୍ ଲେଖାଏଁ ଜମି ଦିଆଯିବ। ତାର୍ ପଛେ ଆଜ୍ଞାମାନେ, ଯେନ୍ ସରକାର, ଯେନ୍ ଗଭର୍ନମେଣ୍ଟ ପ୍ଲଟ୍ରେ ଯେନ୍ ବସବାସ କରୁଛେ କି ଯିଏ ଚାଷ୍ ବାସ୍ ଯାହା ବି କରୁ କି ଦୁକାନ ବି ଯଦି ଦେଇଛେ, ତାର୍ ଜମିନ୍ ନି ନେ ବେଲେ ତାହାକେ ବି 4 ଡିସମିଲ୍ ଆମର୍ ଗଭର୍ନମେଣ୍ଟ, ଯିଏ କି ମୋହନ ଚରଣ ମାଝୀ, ସିଏ 4 ଡିସମିଲ୍ ଦେବେ। ତ ଆମର୍ ଗଭର୍ନମେଣ୍ଟ ଦେବେ। ଏ ନେଇ ଗଣମାଧ୍ୟମକୁ ସୂଚନା ଦେଇଛନ୍ତି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ। ତ ଇଟା ଯେନ୍ ଗଣମାଧ୍ୟମ ବୋଲେ ଯେନ୍ ମିଡ଼ିଆ ସୂଚନା ଦିଆ ହେଇଛେ, ଯେନ୍ ଆମର ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ। ତ ଆଜ୍ଞାମାନେ, ଯେନ୍ ଆମର ରାଜସ୍ୱ ମନ୍ତ୍ରୀ ସେ କହିଛନ୍ତି ଯେ ଭୂମିହୀନ ଓ ବାସହୀନମାନଙ୍କୁ ତିନୋଟି କ୍ୟାଟେଗୋରୀ ବିଭକ୍ତ କରାଯାଇଛି, ଯେଉଁ ଅନୁସାରେ ଗ୍ରାମାଞ୍ଚଳର ପଟ୍ଟା ନଥିବା ହିତାଧିକାରୀ ଗରିବଙ୍କୁ 4 ଡିସମିଲ୍ ଲେଖାଏଁ ଜମି ପଟ୍ଟା ପ୍ରଦାନ କରାଯିବ। ସରକାରୀ ଜମିରେ ଦୀର୍ଘ ଦିନ ଧରି ରହିଥିବା ହିତାଧିକାରୀମାନଙ୍କୁ ମଧ୍ୟ 4 ଡିସମିଲ୍ ଲେଖାଏଁ ଜମି ଦିଆଯିବ। ଏଥିସହ ସହରାଞ୍ଚଳରେ ବସ୍ତି ବାସିନ୍ଦା ଓ ବାସହୀନମାନଙ୍କୁ ଜମି ଯୋଗାଇ ଦେଉଛନ୍ତି ସରକାର। ଆଜ୍ଞାମାନେ, ଯେନ୍ ଆମର୍ ରାଜସ୍ୱ ମନ୍ତ୍ରୀ କହିଛନ୍ ଯେ ତାର୍ ମାନେ ଭୂମିହୀନ ଆର୍ ବାସହୀନକେ ତିନିଟା କ୍ୟାଟେଗୋରୀନେ ଭାଗ କରିଛନ୍, ତାର୍ ମାନେ ତିନିଟା କ୍ୟାଟେଗୋରୀନେ ଭାଗ କରିଛନ୍। ଆଉ ଯେନ୍ ଅନୁସାରେ କି ବେଲେ ଗ୍ରାମାଞ୍ଚଳରେ ଯେନ୍ ପଟ୍ଟା ନି ଥିବା, ସେମାନକେ 4 ଡିସମିଲ୍ ଦେବେ ସରକାର। ଆଉ ଯେନ୍ ମାନେ କି ଗଭର୍ନମେଣ୍ଟ ପ୍ଲଟ୍ରେ ବି ରହୁଛନ୍ କି ଯାହା ବି କରୁଛନ୍, ତାର୍ ମାନେ ଘର୍ ତାର୍ ମାନେ ବନେଇଛନ୍ କି ଜମି କମଉଛନ୍, ତାର୍ ମାନେ ସେମାନକେ ବି ଦେବେ ଆମର୍ ଗଭର୍ନମେଣ୍ଟ, 4 ଡିସମିଲ୍ ଜାଗା ଦେମେ। ତାର୍ ସଙ୍ଗେ ସଙ୍ଗେ ଇଥିନେ ଆମର୍ ତ ଗ୍ରାମାଞ୍ଚଳ ତ ଗଲା, ଯେନ୍ ସହରାଞ୍ଚଳନେ ଯେନ୍ ବସ୍ତି ବାସିନ୍ଦା ମାନେ ତାର୍ ମାନେ ରହୁଛନ୍ ଯେନ୍ ସହରାଞ୍ଚଳନେ, ସେମାନଙ୍କର୍ ଲାଗି ବି ତାର୍ ମାନେ ଆମର୍ ଗଭର୍ନମେଣ୍ଟ ଦଉଛନ୍। ଇ ଯେନ୍ ସ୍କିମ୍ଟା ଅଛେ, ସେଟା ସହରାଞ୍ଚଳ ମାନକେ ବି ଲାଗୁ ହେବା, ତ ଏଟା ସହରାଞ୍ଚଳ ବି ପେଇପାରମେ। ତାପରେ 3 ନମ୍ବରରେ, ଜଙ୍ଗଲ ଅଧିକାର ଆଇନରେ ଜଙ୍ଗଲ ଜମିକୁ ମଧ୍ୟ କିସମ ପରିବର୍ତ୍ତନ କରି ଦିଆଯାଉଛି। ତ ଆଜ୍ଞାମାନେ, ଯେନ୍ ଜଙ୍ଗଲ ଜମିନ୍, ଯେନ୍ଟା କି ଆଗେ ଜଙ୍ଗଲ ଜମିନ୍ ଥିଲା କି ନି, ତ ସେଟାକେ ବି କିସମନେ, ତାର୍ ମାନେ କିସମ ବେଲେ ବେର୍ନା, ବାହାଲ, ଘରବାରି, ତ ଇଥିନେ ତାର୍ ମାନେ ସେଟାକେ ପରିବର୍ତ୍ତନ କରୁଛନ୍, ବଦଲି ଦଉଛନ୍। ତେବେ ଠିକ୍ଠାକ୍ ସର୍ଭେ କରିବା ପାଇଁ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦିଆଯାଇଛି। 5 ବର୍ଷ ପରେ ଓଡ଼ିଶାରେ ଭୂମିହୀନ ଓ ବାସହୀନ କେହି ନଥିବେ। କଡ଼ାକଡ଼ି ନିର୍ଦ୍ଦେଶ ଦିଆଯାଇଛି। ସର୍ଭେ କାମ ଆରମ୍ଭ ହୋଇଗଲାଣି, ଆବଣ୍ଟନ ମଧ୍ୟ ଆରମ୍ଭ ହୋଇଗଲାଣି। ଜମି ମିଳିବା ପରେ ବାସଗୃହ, ପାନୀୟ ଜଳ, ସରକାରଙ୍କ ସମସ୍ତ ଜନକଲ୍ୟାଣକାରୀ ଯୋଜନା ଯୋଗାଇ ଦିଆଯିବ। ତ ଆଜ୍ଞାମାନେ, ତ ଇ ଯେନ୍ ଜମିନ୍ ଲାଗି ତ ସବୁ ସର୍ଭେ କରବା କାଜେ ଯେନ୍ ସବକେ ନିର୍ଦ୍ଦେଶ ଦେଇଦେଲାନେ ସରକାର, 5 ବର୍ଷ ତାର୍ ପଛେ କେନ୍ ବି ଭୂମିହୀନ ନି ରହି ବୋଲିକରି ଆମର୍ ସରକାର କହିଛନ୍। ତାର୍ ମାନେ ଇଟା ବହୁତ କଡ଼ାକଡ଼ି ହିସାବେ ଇଟା ସର୍ଭେ କାମ ତାର୍ ମାନେ ଚାଲିଛେ, ଚାଲଲାନେ, ତ ସର୍ଭେ କାମ ବି ଶୁରୁ ହେଇଗଲାନେ। ତାର୍ପରେ ଆଜ୍ଞାମାନେ, ଜମିନ୍ ଦି ସାରଲା ପରେ ତାର୍ ପଛେ ଯେନ୍ଟା କି ପାଏନ୍, ତାର୍ ମାନେ ଘର୍, ଯାହା ବି ଯେନ୍ ଯେନ୍ ସୁବିଧା ମାନେ ଅଛେ, ଯେନ୍ ସବୁ ଦରକାର୍ ଏ, ତ ସେଟାକେ ବି ତାର୍ ମାନେ ସେମାନେ ଆଗକେ କର୍ମୁ, ସ୍କିମ୍ ଆନମୁ, ଯୋଜନା ମାନେ ଆନମୁ ବୋଲିକରି ଆମର୍ ସରକାର କହୁଛନ୍। ତ ଆଜ୍ଞାମାନେ, 15 ତାରିଖରେ କଳାହାଣ୍ଡିରେ କିଛି ହିତାଧିକାରୀଙ୍କୁ ଜଙ୍ଗଲ ଜମି ପଟ୍ଟା ଦିଆଯିବ ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ସୂଚନା ଦେଇଛନ୍ତି। ତ ଆଜ୍ଞାମାନେ, ଯେନ୍ କଳାହାଣ୍ଡି ଡିଷ୍ଟ୍ରିକ୍ଟନେ ତ କେତେଟା ଲୋକକେ ଯେନ୍ 15 ତାରିଖ ତାର୍ ମାନେ ଯେନ୍ ଜଙ୍ଗଲ ଜମିର ପଟ୍ଟା ଦେବେ ବୋଲିକରି ତାର୍ ମାନେ ସୁରେଶ ଆମର୍ ପୂଜାରୀ କହିଛନ୍, ଯେନ୍ ମନ୍ତ୍ରୀ, ଆମର୍ ରାଜସ୍ୱ ମନ୍ତ୍ରୀ। ତ ତ ଆଜ୍ଞା ମାନେ, ମୋର୍ ଭିଡିଓ ଯଦି ଭଲ୍ ଲାଗଲା, ଆଗକେ ନୂଆ ନୂଆ ଭିଡିଓ ବି ଆନବି। ତ ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଆର୍ ସେୟାର ଟିକେ କରବାକେ ନି ଭୁଲବେ। ଧନ୍ୟବାଦ, ନମସ୍କାର ଆଜ୍ଞା, ମୁଇଁ ଏତ୍କି ନେ ରଖୁଛେଁ ନା, ନେକ୍ସଟ ଭିଡିଓ ନେ ମିଲମା।